ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଇଁ ସବିତା ଆପଣମାନକୁ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ସବିତା ସମ୍ବଲପୁରୀ ବ୍ଲଗ୍ସକେ। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲରେ ଅଛେଁ। ଆଶା କରୁଛେଁ ଆପଣ ବି ବହୁତ ଖୁସିରେ ଥିବେ। ତ ଆଜକେ ଆମର ଆଡ଼େ ବାଦଲ କରୁଛେ, ରାତି ରାତି ବର୍ଷା ହଉଛେ, ବାଦଲିଆ ପାଗ କରୁଛେ ବେଲେ ଆଜକେ ମୁଇଁ ଏଇଟା ଭାତ ବସେଇଛେଁ, ଶୁଖା ଭାତ ରାନ୍ଧମି। ଦେଖୁନ୍, ଭାତ ମୋର ଫୁଟୁଛେ। ଆଉ ଇଆଡ଼େ ବନାମି ଲେଥା, ଲେଥା ତୁନ। ମୋର ପେନ୍ ଡବକି ଗଲାନ। ମୁଇଁ ମାଖନ୍, ବେଗନ୍ ଆଉ ମୂଲା ମିଶେଇକରି ଆମିଲା ବନାମି। ବାଦଲ ପାଗରେ ଆମିଲା ଖାଇଲେ ଭଲ୍ ଲାଗ୍ସି ଶୁଖା ଭାତ ସାଙ୍ଗେ। ତ ଇଟା ରାନ୍ଧମି, ଲେଥା ରାନ୍ଧମି ଆଉ ଶାଗ୍ ବନାମି। ଆପଣଙ୍କ ମନ ଆଡ଼େ ବର୍ଷା ହଉଛି କି ନାଇଁ ହେବାର, ମତେ କମେଣ୍ଟରେ ଲେଖିକରି ବତାବେ। ଆଣ୍ଟି ଲେଖିବେ, ହୋଇଛି ବୋଲି। ଆଉ କେଉଁଠି ପ୍ରିୟାଂଶୀକେ ଦେଖ, ଗାଧି ଗୁଧା ସାରିଲାନ, ତାର ଡଗି ଧରିଛେ, ଦେଖେ ଦେ ଡଗିକେ, ଦେଖେ ଦେ, ଏନ୍ତା କରି ଦେଖେ ଦେ ଡଗି, ଏଦେ ଦେଖ ତାର କ୍ୟୁଟ୍ ଡଗି। ଆମ ନିନି ତାର ସାଙ୍ଗେ ଖେଲସି ନା ମାମା? ଶାଗ ବାଛମା? ଚାଲ। ଏଦେ ଦେଖ, ଆମେ ଶାଗ ବାଛୁଛୁଁ, ଲାଲ ଶାଗ। ଇଆଡ଼େ ଖାଲି ଲାଲ ଶାଗ ମିଲସି, ଧଲାଟା ମିଲେନି। ଆମର ଆଡ଼େ ଯେ, ଫ୍ରେଣ୍ଡସ୍। ଆମର ଆଡ଼େ ଯେ ଧଲା ଶାଗ, ଧଲା ଭାଜି ମିଲସି, ଲାଲଟା ନି ମିଲେ। ଆର୍ ଲାଲଟା ଥିଲେ ବି ଆମର ଆଡ଼େ ପକେଇ ଦେସନ୍, ଲେକିନ୍ ଇଆଡ଼େ ଖାଲି ଲାଲ ଲାଲଟା ଖାଏସନ୍। ଏଟାକେ ବନାମା ଆଜକା। ମୋର୍ ଆମିଲା ସିଝି ଗଲାନ। ସିଝି ଗଲାନ ସବୁ। ଏଥିରେ ଅରୁଆ ଚାଉଲ ଆଉ ମିର୍ଚା, ଲେସୁନ୍ ଦେଇକରି ଗ୍ରାଇଣ୍ଡିଙ୍ଗ କରିଛେଁ ଏଟା। ଅରୁଆ ଚାଉଲକେ ବାଟିଛେଁ। ଏନ୍ତା ପେଷ୍ଟ ବନେଇଛେଁ, ମିର୍ଚା ଗୁଟେ ଦେଇ ଦେଇଛେଁ, ଲେସୁନ୍ ଦୁଇ ତିନି କଲି ଦେଇ ଦେଇଛେଁ। ଏଟାକେ ଇନ ରଖିଦେମି। ଆମୁଲ ଟିକେ ଦେଇ ଦେଇଛେଁ, କଡି ଦେଇ ଦେଇଛେଁ, ଟିକେ ଡବକି ଯାଉ। ପାନି ପଡ଼ିଗଲା, ମରବାର ବୁଦ୍ଧି ସବୁ। ଆମିଲା ପଡ଼ିଯିମା। ପଞ୍ଚଫୁଟନ୍ ଆଉ ମିର୍ଚା, ମେସିଙ୍ଗା ପତର୍ ଟିକେ। ଆମ ନିନିର ମୁଡ଼େ କବାଟ ବାଜିଦେଲା। ଆମେ ଦେଖୁ ତ ମାମା, କେନ୍ତା ହେଇଛେ ଯେ। ଝରକାର କବାଟ ବାଜିଦେଲା ଆମ ନିନିର ଠାକଲି ମୁଡ଼େ। ବୋଲେ ଏଇ ଜାଗା ଲାଲ ଲାଲ ହେଇଯାଇଛେ, ଫୁଲି ଯାଇଛେ, ବ୍ଲଡ ଟିକେ ବାହାରି ଯାଇଛେ। କିଛି ନାଇଁ ଧନ, ମାଡ଼ ଦେମା ତାକେ। ଆମର କ୍ୟୁଟିର ମୁଡ଼େ ବାଜିଦେଲା, ଠାକଲିର ମୁଡ଼େ। ମା, ଆମ ନିନି ଗୁଡୁରେ କାନ୍ଦଲା ଗୋ। ହଁ ଗୋ, ମାଡ଼ ଦେମା ଝରକା କେନ୍ତା? ଆମେ ପିଟମୁ। ଆମେ ତୁନ୍ ରାନ୍ଧୁଛୁଁ, ଆମେ ଭାତ ଖାଇମୁ ନା ବେଟା? ଆମେ ତୁନ୍ ରାନ୍ଧୁଛୁଁ ବୋଲେ ତୁନ୍ ଭାତ ଖାଇମୁ। କାଣା ଦେଉଛୁ ତୁଇ? ଆମ ନିନି କାଣା ଖାଉଛେ? ଦେଖେ ଯେ। ଆମ ନିନି କାଣା ଖାଉଛେ? ଇଟା କାଣା ଏ ମାମା? କାଣା କହେସନ୍ ତାକେ ଇଂଲିଶରେ ସୋର କର ତ? ବନାନା କହେସନ୍। ଧର, ଇଟା ଆଖ। ଖୋଲ। ଦେଖ, ଭୈୟା କେନ୍ତା ଇଟା ଦେଲା। ତାପରେ ଖାଇବା। ଖୋଲ, ଖୋଲ, କଦଲୀ ଖୋଲ, ଖାଇ ଦେଖ, କେନ୍ତା ଖାଏସନ୍ ଯେ ଦେଖମା। ନି ଜାନ କେ ତମେ? ଆମ ନିନି କାନ୍ଦୁଛେ ଗୋ। ମୁଡ଼େ ବାଜିଦେଲା କବାଟ, ହସିଦେଲା। ମୋର କ୍ୟୁଟି ହସିଦେଲା। ମୋର କ୍ୟୁଟି ହସିଦେଲା। ଦେଖ, ଦେଖ, ଗେଲା ହଉଛି କ୍ୟୁଟି। କ୍ୟୁଟି ଗେଲା ହଉଛି, ଦେଖ। ଚାଲ, ଖମା ମାମ କର। ମୁଇଁ ତୁନ ଦେଖି ଯାଉଛେ, ହେଁ? ହେଇଗଲା। ଟମାଟର ଖଟା ଏଇନା ଟିକେ ଦେଇଦେମା। କଜୁରୀ ଆର୍ ଟମାଟର ଲଗେଇ ଦେଇଛେଁ। ଟମାଟର ଲଗାଲେ ଦେଖାଲେ ବି ସୁନ୍ଦର ଦିଶସି, ଖାଇଲେ ବି ଟିକେ ଅଧିକା ଟେଷ୍ଟ ଲାଗ୍ସି। ଜାଡ଼ାର କୁଇଲତା ମାନେ ଲେଥା ଏଇଟା, କୁଇଲତା ଲେଥା। ଇଆଡ଼େ କୁଇଲତା ମାନେ ଏନ୍ତା ଲେଥା ରାନ୍ଧସନ୍। ରାନ୍ଧମି ଇହାଦେ ଶାଗ୍। କରେଇଥି ତେଲ୍ ଦେଇଛେଁ, ଫିର୍ ପକଉଛେଁ ସୁରଷୋ, ତାପରେ ଲେସୁନ୍, ମୁଇଁ କାଟିଛେଁ ଆଲୁ ଆଉ ପିଆଜ୍। ଆଲୁ ଆଉ ପିଆଜ୍ ବି ଦେସନ୍ ଶାଗ୍, ଲାଲ୍ ଶାଗ୍ ଥି। ଭାଜି ଦେମା, ଫିର୍ ଟମାଟର ଉଡ଼େଇ ଦେମି। ଇଆଡ଼େ ଇ ଶାଗ୍‌କେ ହେନ୍ତା ରାନ୍ଧସନ୍, ଆଲୁ, ପିଆଜ୍, ଟମାଟର, ଲେସୁନ୍ ଫୁଟେଇକରି। ଦେଖ, ମୋର୍ ରାନ୍ଧିଲା ହେଇଯାଇଛେ ରେଡ଼ି। ଟିକେ ଟମାଟର ଗୁଟେ ଦେଇ ଦେଇଛେ। ଆମର୍ ଇନ 100 ଟଙ୍କା କେଜି ହେଲାନ ଟମାଟର କେଜି। ତମର୍ ନି ଅଛି? ତମକେ ଜୁତା କରୁଛେ ପରେ ନିନି। କରି ଦେଖ, କରି ଦେଖ। କର, କର, ବାବାକେ ଆଉଥରେ କର, ଜୁତା କର। କର, ଜୁତା କର। ଦେଖ, ଆମ ନିନି କ୍ୟୁଟି ପ୍ରିୟାଂଶୀ ଜୁତା କରୁଛେ, ଦେଖ, ଦେଖ। କର, ବାବାକେ ଜୁତା କର। କର। ଭାଗ କେନ୍ତା ବେଲେ ଦୁଷ୍ଟ ହଉଛୁ ବେଲେ। ଆମେ ନି ଦେଖୁଁ ତୋତେ। ମତେ ବି ଜୁତା କରୁଛୁ କେଁ? ହଁ, ବୋଲେ ତା ନିନି ଉଠ ମା। ଭଗବାନ ସବୁବେଲେ ସୁଖୀ ରଖିଥାଉ, ହେଁ, କ୍ୟୁଟି ଥା, ସବୁଦିନ କ୍ୟୁଟି ଥା, ହେଁ। ଆନ ପପିଟେ ଦେଇଦେମା। ମତେ ଗୋଟେ ଦିଅ, ମତେ ଗୋଟେ ଦିଅ। ମଗୋ। କି ଥାଲି ନିଅ ହୋ। ହେଁ? ହେଇଗଲା ମୋର୍ ଶାଗ୍। ଦେଖୁନ୍। ହେଇଗଲା ରେଡ଼ି। ତ ଫ୍ରେଣ୍ଡସ୍, ମୋର୍ ଭିଡ଼ିଓ ମାନେ କେନ୍ତା ଲାଗୁଛେ ଆପଣମାନେ ମତେ କମେଣ୍ଟ କରି କରି କହେବେ। ଆଉ ନୂଆ ଆସିଛନ୍ ବେଲେ ମୋର୍ ଚ୍ୟାନେଲ୍‌କେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ବେଲ୍ ଆଇକନ୍‌କେ ଦବାବେ, ଯେନ୍ଟା କି ମୁଇଁ ଯଦି ନୂଆ ଭିଡ଼ିଓ ଅପଲୋଡ଼ କରିମି ବେଲେ ଆପଣଙ୍କର ପାଖକେ ଯିବା। ଆଉ ପ୍ଲିଜ୍ ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲ୍‌କେ। ରହିଲି, ବାଏ ବାଏ।